Everyone, welcome to our channel Maths Beginning. ଆଜି ଆମେ ଅଭ୍ୟାସ କାର୍ଯ୍ୟ 1.3 କରବାର୍ ଲାଗି ଯାଉଛୁଁ। ଦେଖୁନ୍, ପହଲା କ୍ୱେଶ୍ଚନ କାଣା କହୁଛେ ଆମକେ? ପହଲା କ୍ୱେଶ୍ଚନ କହୁଛେ ଯେ ଗୁଣଫଲ ସ୍ଥିର କରବାର ଅଛି। ପହଲା କ୍ୱେଶ୍ଚନରେ ହେଟା କହୁଛେ, ମୁଇଁ ଇନେ ଲେଖିନି, କିନ୍ତୁ ଇନେ ଦେଖା ଯାଉଛେ ସବୁ ଗୁଣନ ଏକା ଅଛେ, ତ ଗୁଣଫଲ ଆମକେ ସ୍ଥିର କରବାର ଅଛି। ତ ଆସୁନ୍ ଆମେ ଗୁଣଫଲ ସ୍ଥିର କର୍ମା। ଦେଖୁନ୍, ପହଲା ସଂଖ୍ୟାକେ ଦେଖବେ, ଚିହ୍ନାକେ ଛାଡ଼ି ଦଅ। 3 ଦୁଣେ 6, ତ ଇନେ କେତେ ହେଇଗଲା? 6। ଆର୍ ଇନେ ଇଟା କେତେ? +3, ଏଟା -2, ପ୍ଲସ୍ ଇଣ୍ଟୁ ମାଇନସ୍ କାଣା ହେସି? ମାଇନସ୍ ହେସି, ବଏଲେ ଆମର ଉତ୍ତର ବାହାରି ଗଲା, ବହୁତ ଆସାନ। ଖ ନମ୍ବରକେ ଦେଖୁନ୍, ସଂଖ୍ୟାକେ ଦେଖୁନ୍, 1 ଥିନ୍ ଯେନ୍ ସଂଖ୍ୟା ବି ଗୁଣନ ହେସି, ସେହି ସଂଖ୍ୟା ବାହାରସି, ବଏଲେ 222 ଗୁଣନ 1 ହେଲେ 222 ଏକା ବାହାରିବା। ପହଲା ତ ସଂଖ୍ୟା ବାହାର କରବେ, ତାପରେ -1 ଆର୍ ଇଟା ପ୍ଲସ୍, ମାଇନସ୍ ଇଣ୍ଟୁ ପ୍ଲସ୍ ମାଇନସ୍, ତ -222 ହେଇଯିବା ଆମର ଆନ୍ସର। ଇନେ ଗୁଟେ ଇଣ୍ଟରେଷ୍ଟିଂ ଜିନିଷ ଅଛେ, 24 ଇଣ୍ଟୁ 25, ଇଟାକେ ଗୁଣନ କରବାଟା ବହୁତ ଇମ୍ପୋର୍ଟାଣ୍ଟ। ଦେଖ, ଭାବି ନଉନ୍ ଯଦି 25 ଇଣ୍ଟୁ 25 ହେଇଥିତା, 25 ଇଣ୍ଟୁ 25 ହେଇଥିତା ବଏଲେ କାଣା 625 ହେଇଯାଇଥିତା, ଆମେ ଜାନଛୁଁ। କିନ୍ତୁ ଇଟା 25 ଇଣ୍ଟୁ 25 ଆଏ କେଁ? ନାଇଁ, ସେ 25 ଇଣ୍ଟୁ 24 ଆଏ, ବଏଲେ ଗୁଟେ 25 କମ୍ ଅଛେ, ସେଥିର୍ଲାଗି ଗୁଟେ 25 ଆମେ କାଟିଦେମା ଇନୁ, ବଏଲେ ଆମର ଆନ୍ସର ବାହାରି ଯିବା କେତେ? 600। ତ ଆମର ଆନ୍ସର ହେଇଗଲା ଇନେ 600। ଇହାଦେ କହେବେ ସାଇନ୍‌କେ ଯିବେ, ଚିହ୍ନାକେ, ମାଇନସ୍ ଇଣ୍ଟୁ ମାଇନସ୍ ହେଇକରି ପ୍ଲସ୍ ହେଇଯାସି। ଇନେ ପ୍ଲସ୍ ଲଗାଲେ ବି ଚଲବା, ନି ଲଗାଲେ ବି ଚଲବା। ତ 24 ଇଣ୍ଟୁ 25 କେତେ? ଆମର ଆନ୍ସର 600 ହେଇଯିବା। ଇନେ ଦେଖୁନ୍, 1 ସାଙ୍ଗେ ଯେନ୍ଟା ଗୁଣନ କରବେ ସେଇ ସଂଖ୍ୟା, 3, 4, 8, ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍, ସରିଗଲା। ଇନକେ ଧ୍ୟାନ ଦଉନ୍, ଇନେ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷଟେ ଅଛେ, 12 ଇଣ୍ଟୁ 16 ନି କରବେ, ଏଟା ବହୁତ ଟିକେ ଆମକେ ଇଟା ହେଇଯିବା। 12 ଇଣ୍ଟୁ 16 କଲା ବେଲେ ଟିକେ କଡ଼ା ପଡ଼ିଯିବା। ଇନେ ଦେଖୁନ୍, ଗୁଟେ ଜିନିଷଟେ ଅନୁମାନ କରୁନ୍ ଯେ 0 ଅଛେ, ଆଉ 0 ଯେନ୍ ସଂଖ୍ୟା ସାଙ୍ଗେ ବି ଗୁଣନ ହେଲା, ଗୁଣଫଲ 0 ଏକା ସର୍ବଦା ଦେବା। ସେଥିର୍ଲାଗି ଆମେ ଡାଇରେକ୍ଟ ଇନେ 0 ଏକା ଲେଖିଦେମା। ଇନେ ଯେନ୍ ସଂଖ୍ୟା ବି ଥିତା, 1 କରୋଡ଼, 10 କରୋଡ଼, ଯେତେ କରୋଡ଼ ବି ଇନେ ଥିତା, 0 ସାଙ୍ଗେ ଗୁଣନ ହେଲା ବେଲେ ଗୁଣଫଲ 0 ଏକା ସର୍ବଦା ହେବା। ହେନ୍ତା ଇନକେ ଦେଖମା, 15 ଅଷ୍ଟା କେତେ? 15 ଅଷ୍ଟା 120, ଆର୍ 120 ଦଶା ଖାଲି ଶୂନଟେ ଅତକା ଲାଗିଯିବା। ତ ଇନେ 120 ଦଶା କେତେ ହେଇଯିବା? 1200। ଇହାଦେ କହେବେ ଆଜ୍ଞା ଚିହ୍ନା, ବିଲକୁଲ ମାଇନସ୍ ଗୁଣନ minus, minus into minus plus, plus into plus plus ଏକା ହେଇଯିବା। ତ 1200 ଏଟା ପ୍ଲସ୍ ବାଲା। ଇନେ ଦେଖମା, ଦେଖୁନ୍, ଯେନ୍ଟା ଆମକେ କିନି ଆସାନ ହେବା, ପହଲା ସେଟା ହିଁ ଗୁଣନ କର୍ମା, ବଏଲେ ଗୁଲା ଗୁଲା ସଂଖ୍ୟାରେ ବନାବାର୍ ଲାଗି ଚେଷ୍ଟା କର୍ମା। ଯେନ୍ତା କି 18 ଇଣ୍ଟୁ 6 ନି କରିକରି ମୁଇଁ କାଁ କରିଦେମି? 6 ଇଣ୍ଟୁ 5 ପହଲା କର୍ମି। 6 ପଞ୍ଚା 30 ହେଲା, ଗୁଲା ଗୁଲା ବନିଗଲା। ଭାବିନୁନ୍ 30 ନି ସେ 3 ଭାଗୁନ୍, ତ 18 ତିରି କେତେ? 54। ଦେଖୁନ୍ କେତେ ଆସାନ ହେଇଗଲା, 6 ପଞ୍ଚା 30 ଆର୍ 18 ତିରି 54। ଆକ୍ଚୁଆଲି ଏଟା 3 ଏକେ ନି ସେ 30 ହେ, ବଏଲେ ଶୂନଟେ ଅତକା ଲଗେଇଦେମା। ତ 18 ତିରି 54 ଆର୍ ସେଟା 30 ହେଇଥିଲା ବଏଲେ 540 ହେ। ଆର୍ ଇଟା ମାଇନସ୍ ଇଣ୍ଟୁ ମାଇନସ୍ ହେଇକରି ପ୍ଲସ୍, ପ୍ଲସ୍ ଇଣ୍ଟୁ ପ୍ଲସ୍ ହେଇକରି ପ୍ଲସ୍ ଏକା ହେବା। ତ 540 ହେଇଯିବା ଆମର ଆନ୍ସର। ହେନ୍ତା ଇନେ ଦେଖୁନ୍, ଜ ନମ୍ବରରେ ଦେଖୁନ୍, କେନ୍ଟା ଆସାନ ହଉଛେ, ପହଲା ସେଟା କର୍ମା। 8 ପଞ୍ଚା ବଢ଼ିଆ ହଉଛେ, 8 ପଞ୍ଚା 40, ଗୁଲା ଗୁଲା ସଂଖ୍ୟା ବାହାରଲା 40। 40 ନି ଭାବିକରି 4 ଭାବୁନ୍, 4 କରଲେ ଇତାର ସାଙ୍ଗେ ଗୁଣନ ଆମକେ ସହଜିଆ ହେଇଯିବା। 22 ଚାଉ 88 ହେଇଯିବା, 4 ଦୁଣେ 8, 4 ଦୁଣେ 8, 88। ସେଟା ଆକ୍ଚୁଆଲ ସେଟା 4 ହେ କେଁ? ନି ସେ 40 ହେ, ବଏଲେ ଆମକେ ଶୂନଟେ ବସାବାର ପଡ଼ବା। 880 କର୍ମା। ଇହାଦେ ଦେଖୁନ୍, ଚିହ୍ନାକେ ଦେଖମା, ଏକ, ଦୁଇ, ତିନଟା minus, minus into minus plus, plus into minus minus ହେଇଯାଏସି। ତ ଇନେ ହେଇଯିବା ଏଟା ମାଇନସ୍। ତାପରେ ଦେଖମା ଆମେ ଇନକେ। ଦେଖୁନ୍, ଇନେ କାଣା ଏଟା ସହଜିଆ ଆଏ, 4 ତିରି 12, 12 ଦୁନେ 24, 24 ଏକ 24। ତ ଇନେ 24 ହେବା। ଇହାଦେ ଚିହ୍ନକେ ଦେଖମା, minus into minus plus, plus into plus plus, plus into minus minus. ତାପରେ ଇନକେ ଧ୍ୟାନ ଦେବେ, କେନେ ଗୁଲା ଗୁଲା ସଂଖ୍ୟା ବନୁଛେ ଦେଖୁନ୍ ତ, 8 ସତା 56 ଗୁଲା ନି ବନବା, 8 ପଞ୍ଚା 40 ଇଟା ଗୁଲା ବନୁଛେ। 8 ପଞ୍ଚା 40, 40 ବଏଲେ ଭାବୁନ୍ 4, ଆର୍ 7 ଚାଉ 28 କରିଦଉନ୍, ଏକଚାରେ 4 ନି ସେ ଶୂନ ଲଗେଇଦମା, ହେଲେ କେତେ ହେଇଯିବା? 280। ଇହାଦେ ଦେଖୁନ୍, ମାଇନସ୍ ଚିହ୍ନ, ଏକ, ଦୁଇ, ତିନ୍, ଚାର୍ ବଏଲେ ଇନେ କେତେ ହେଇଯିବା? ପ୍ଲସ୍ 280 ହେଇଯିବା। କାଁ ଯେ ମୁଇଁ ଡାଇରେକ୍ଟ ଚାରଟା ସଂଖ୍ୟା ଗନି ଦେନି ମାଇନସ୍ ଆର୍ ଇନେ ପ୍ଲସ୍ କରିଦେନି କହୁନ୍ ତ? ଦେଖୁନ୍, ଯେତେବେଲେ ବି ଯୁଗ୍ମ ସଂଖ୍ୟା ହିସାବେ ମାଇନସ୍ ମାନେ ଗୁଣନ ହେଇଥିବେ। 1, 2, 3, 4, ଚାରଟା ଯୁଗ୍ମ ସଂଖ୍ୟା, ସେନ୍ତା ବେଲେ ପ୍ଲସ୍ ଏକା ବାହାରିବା। ଆର୍ ଅଯୁଗ୍ମ ହିସାବେ ଥିବା ବେଲେ ତିନଟା ଥିତେ, ଖାଲି ତିନଟା, ଯେନ୍ତା କି ଇନେ ତିନଟା ଥିତେ ବେଲେ ଇନେ ମାଇନସ୍ ବାହାରିଥିତା। ଇଟା ଅଲରେଡି ଆମେ କ୍ଲାସରେ ଡିସ୍କସ୍ କରି ସାରିଥିନା, ସେଟା ଆପଣମାନେ ଦେଖିନେ। ଆସୁନ୍ ଆମେ କ୍ୱେଶ୍ଚନ ନମ୍ବର 2 କର୍ମା, ଯେନ୍ଟା କି ଆମକେ କ୍ୱେଶ୍ଚନରେ ସତ୍ୟତା ପରୀକ୍ଷା କରବାର ଅଛେ। ବେଲେ ତାର ଅର୍ଥ କାଣା? ଯେନ୍ ଇକ୍ୱାଲ ଟୁ ଚିହ୍ନର ବାମ ପାର୍ଶ୍ୱ ଅଛେ, ଆଉ ଇଆଡ଼େ ଇକ୍ୱାଲ ଟୁ ଚିହ୍ନର ଡାହାଣ ପାର୍ଶ୍ୱ ଅଛେ, ଆମକେ ଇଟାକେ ସମାନ ଅଛେ ବୋଲିକରି ସତ୍ୟତା ପରୀକ୍ଷା କର୍ମା। ତ ପହଲା ଆମେ କେନ୍ ପାର୍ଶ୍ୱକେ କର୍ମା? ବାମ ପାର୍ଶ୍ୱକେ। ଇଟା ଦେଖୁନ୍, ବାମ ପାର୍ଶ୍ୱ, ବାମ ପାର୍ଶ୍ୱ। ବାମ ପାର୍ଶ୍ୱରେ କାଣା ଅଛେ? ଇଟା ଅଛେ, ତ ଇଟାକେ ସଲଭ କର୍ମା। ଦେଖୁନ୍, ପହଲା ଆମେ ବନ୍ଧନୀ ଭିତରଟା କରସୁଁ, ବାକି ଯେନ୍ଟା ଥିସି ସେଟାକେ ଛେଡ଼ଖାନି ନାଇଁ କରୁଁ। କେନ୍ ବନ୍ଧନୀ? ଚନ୍ଦ୍ର ବନ୍ଧନୀ। 7, ଦେଖୁନ୍, ପ୍ଲସ୍ ପ୍ଲସ୍ ଇଣ୍ଟୁ ମାଇନସ୍ କାଣା ହେଇଯାଏସି? ମାଇନସ୍ ହେଇଯାଏସି, ବେଲେ ବନ୍ଧନୀ ଖୋଲିଦଉଁ। ପ୍ଲସ୍ ଇଣ୍ଟୁ ମାଇନସ୍ କାଣା ହେଇଯାଏସି? ମାଇନସ୍ ହେଇଯାଏସି, ବନ୍ଧନୀ ଖୋଲିବେଲେ ହେଲା 3। ଇହାଦେ କେନ୍ ବନ୍ଧନୀ? ବର୍ଗ ବନ୍ଧନୀ। 18କେ 18 ଗୁଣନ, 7ରୁ 3 ଗଲେ 4, 7ରୁ 3 ଗଲେ 4, ବନ୍ଧନୀ ଏଥର ଖୋଲିଗଲା। ଇହାଦେ କାଁ କର୍ମା? 18 ଚାଉ କର୍ମା। ଯଦି 18 ଚାଉ ନି ଜାନି ବେଲେ କାଁ କର୍ମା? ପହଲା 10 ଘରେ ଗୁଣନ କର୍ମା। 4 ଏକ 4, 40, 4 ଅଷ୍ଟା 32, ବେଲେ 40 3 30 ମିଶେଇ ଦେଲେ 70 ଆର୍ 2 ମିଶେଇ ଦେଲେ 72। ତ ଇଆଡ଼େ କେତେ ବାହାରଲା? ବାମ ପାର୍ଶ୍ୱରେ 72 ବାହାରଲା। ଇହାଦେ ଆମେ ଦେଖମା କେନ୍ଟା? ଡାହାଣ ପାର୍ଶ୍ୱ। ଡାହାଣ ପାର୍ଶ୍ୱ। ଡାହାଣ ପାର୍ଶ୍ୱରେ କାଣା? 18 ଇଣ୍ଟୁ ଆମକେ 7 କରବାର ଅଛେ ପହଲା, ତାପରେ ପ୍ଲସ୍ 18 ଇଣ୍ଟୁ ମାଇନସ୍ 3 କରବାର ଅଛେ। ତ 18 ଇଣ୍ଟୁ 7 କର୍ମା, ନି ଜାନି, କିଛି ନି, 7 ଏକ 7, 70, 7 ଅଷ୍ଟା 56, 50 ଆର୍ 70 ମିଶୁନ୍, 120 ହେଇଯିବା, ଆର୍ 6, 126। ତ ଇନେ ହେଇଗଲା 126 ପ୍ଲସ୍, ଇନେ ଦେଖମା, 18 ଇଣ୍ଟୁ 3 କରବାର ଅଛେ। 18 ତିରି କେତେ? 54। ଇହାଦେ ତ ଆମେ ଜଷ୍ଟ କରିଥିନା, 18 ତିରି 54, ଯେହେତୁ ମାଇନସ୍ ଅଛେ ଆର୍ ଇଟା plus, plus into minus minus ଅଛେ। ଇହାଦେ କାଣା, ଗୁଟେ ପ୍ଲସ୍ ଆର୍ ଗୁଟେ ମାଇନସ୍ ଅଛେ ବେଲେ କାଣା କାଟବାର ପଡ଼ବା ଆମକେ, କାଟିଦେମା। ଦେଖ, 6ରୁ 4 ଗଲେ 2, 12ରୁ 5 ଗଲେ 7। ବଡ଼ ସଂଖ୍ୟା ଇଟା, ସେଥିର୍ଲାଗି ତାର ଚିହ୍ନ ପ୍ଲସ୍ ଏକା ରହେବା, ନି ଲେଖଲେ ବି ଚଲସି। ଇନେ ବି ଦେଖୁନ୍, ବାମ ପାର୍ଶ୍ୱରେ ବି 72, ଡାହାଣ ପାର୍ଶ୍ୱରେ ବି 72। ଅତଏବ ଆମେ ଇଟା ଜାନନା ଯେ ବାମ ପାର୍ଶ୍ୱ ଇକ୍ୱାଲ ଟୁ ଡାହାଣ ପାର୍ଶ୍ୱ। ଇତାର ସତ୍ୟତା ପରୀକ୍ଷା ହେଇଗଲା। କ୍ୱେଶ୍ଚନ ନମ୍ବର 2ର ଖ କର୍ମା। 2ର ଖ, ଇନେ ବି ହେନ୍ତା କର୍ମା। ବାମ ପାର୍ଶ୍ୱ, ପହଲା ବାମ ପାର୍ଶ୍ୱରେ କାଣା ଅଛେ? ମାଇନସ୍ 24, ମାଇନସ୍ 24 ଲେଖମା, ଇଣ୍ଟୁ ବନ୍ଧନୀ ଭିତରଟା, ଏଟା ମାଇନସ୍ 6 ପ୍ଲସ୍ ମାଇନସ୍ 3 ଅଛେ, ଚନ୍ଦ୍ର ବନ୍ଧନୀ ଦୁଇଟା ହଟେଇଦେମା, ବେଲେ 6 3 9 ହେଇଯିବା, ଏନେ ବର୍ଗ ବନ୍ଧନୀ ରହିଯିବା। ଦେଖୁନ୍, ଦୁଇଟାର ବନ୍ଧନୀ ହଟେଇ ଦଉନ୍, 24 ଇଣ୍ଟୁ ମାଇନସ୍ 9। ଏଟା ଦୁଇଟା ଇହାଦେ କାଁ କରିଦେମା ଆମେ? ଗୁଣନ କରିଦେମା, ଯେହେତୁ ଗୁଣନ ଅଛେ ତ ଗୁଣନ କରିଦେମା। 9 ଦୁଣେ 18, 180। 9 ଚାଉ 36, 180 3 ଆମେ ପହଲା 30 ମିଶାମା, ବେଲେ 210, 210 ଆର୍ 6, 216। କେନ୍ଟା? ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍ ହେଇଗଲା। ତ ବାମ ପାର୍ଶ୍ୱ କେତେ ବାହାରଲା? 216 ବାହାରଲା। ଡାହାଣ ପାର୍ଶ୍ୱକେ ଦେଖମା ଆମେ। ଡାହାଣ ପାର୍ଶ୍ୱ, ଡାହାଣ ପାର୍ଶ୍ୱରେ କାଣା କହୁଛେ? ପହଲା ବନ୍ଧନୀ ଖୋଲିକରି ତାକେ ଗୁଣନ କରିଦଉଁ ଡାଇରେକ୍ଟ। 24 ଇଣ୍ଟୁ 6 କରିଦେମା, 24 ଇଣ୍ଟୁ 6 କରିଦେମା ବେଲେ କାଁ କର୍ମା? 6 ଦୁଣେ 12, 120, 6 ଚାଉ 24, ବେଲେ 144 ହେଇଗଲା ଏଟା, 144। 144 ହେଲା, ଆର୍ ମାଇନସ୍ ଇଣ୍ଟୁ ମାଇନସ୍ ହେଇକରି ପ୍ଲସ୍ ହେଇଯିବା, 144 ପ୍ଲସ୍ ଏଟା କେତେ ହେବା? 24 ତିରି କେତେ? 72। ମାଇନସ୍ ଇଣ୍ଟୁ ମାଇନସ୍ ହେଇକରି ପ୍ଲସ୍ ହେଇଯିବା ଏଟା ବି। ତ ଇହାଦେ ଦୁଇଟାକେ ଯୋଗ କରିଦେମା, 144 ପ୍ଲସ୍ 72କେ। ତ ଇନେ ଦେଖୁନ୍, 4 2 6 ହେଇଯିବା, ଆର୍ 14 3 7 ମିଶେଇଲେ 21 ହେଇଯିବା। ତ 216, ଇଆଡ଼େ ବି 216, ଇଆଡ଼େ ବି 216 ବାହାରଲା। ତ ଅତଏବ ଆମେ ଜାନନା ଯେ ବାମ ପାର୍ଶ୍ୱ ଇକ୍ୱାଲ ଟୁ ଡାହାଣ ପାର୍ଶ୍ୱ। ବୁଝିଗଲେ ସତ୍ୟତା କେନ୍ତା କରି ପରୀକ୍ଷା କରବାର ଅଛେ? ପହଲା ବାମ ପାର୍ଶ୍ୱ ବାହାର କରବେ, ତାପରେ ଡାହାଣ ପାର୍ଶ୍ୱ ବାହାର କରବେ। ଦୁହି ଆଡ଼େ ଯଦି ସମାନ ସଂଖ୍ୟା ବାହାରୁଛେ, ତ ଜାନବେ ଯେ ସେଟା ବାମ ପାର୍ଶ୍ୱ ଇକ୍ୱାଲ ଟୁ ଡାହାଣ ପାର୍ଶ୍ୱ, ମାନେ ଦୁଇଟା ସମାନ ହେଲେ। ଆସୁନ୍ ଆମେ କ୍ୱେଶ୍ଚନ ନମ୍ବର 3 କେ ଦେଖମା। 3ର କ କାଣା କହୁଛେ ପହଲା ବୁଝୁନ୍। ଶୂନ ଭିନ୍ନ ଯେ କୌଣସି ଏକ ପୂର୍ଣ୍ଣ ସଂଖ୍ୟାକୁ a ଦ୍ୱାରା ସୂଚିତ କଲେ, ଖାଲି ଶୂନ କେ ଛାଡ଼ି କରି, a not equal to 0 ବୋଇଲେ a ଜାଗାରେ ଆମେ ଶୂନ ନି ବସଉଁ, ବାକି a ଜାଗାରେ ଆମେ 1 ରୁ ନେଇକରି ଯେ କୌଣସି ପୂର୍ଣ୍ଣ ସଂଖ୍ୟା ସବୁ ଆମେ ବସେଇ ପାରମା। ବୁଝିପାରିଲେ? ପୂର୍ଣ୍ଣ ସଂଖ୍ୟା ବସାବାର ଅଛି। ତ -1 ଇଣ୍ଟୁ a ର ଗୁଣଫଲ କାଣା ହେବା ବୋଲଛି। -1 ଇଣ୍ଟୁ a ର ଗୁଣଫଲ ଗୁଟେ କାଣା ହେବା ବୋଲି କହିଛେ। ତ ଦେଖୁନ୍, -1 ଅଛେ, ଇନେ ଯେନ୍ ସଂଖ୍ୟା ବି a ଜାଗାରେ ଆପଣମାନେ ବସାବେ, ଯଦି ପ୍ଲସ୍ ବସାଲେ ବଏଲେ ମାଇନସ୍ ହେବା, ଯଦି ଇନେ ଆପଣମାନେ ମାଇନସ୍ ବାଲା ବସାଲେ ତ ଇନେ କାଣା ହେବା? ପ୍ଲସ୍ ହେବା। ତ ବୁଝଲେ କଥାଟା? ଶୂନ ଭିନ୍ନ ଯେକୌଣସି ଏକ ପୂର୍ଣ୍ଣ ସଂଖ୍ୟାକୁ a ଦ୍ୱାରା ସୂଚିତ କରାଗଲେ -1 ଇଣ୍ଟୁ a ର ଗୁଣଫଲ କେତେ ହେବା? ଇନେ -2 ବି ହେଇପାରେ କିମ୍ବା +2 ବି ହେଇପାରେ। କ୍ୱେଶ୍ଚନ ନମ୍ବର 3 ର ଖ କେ ଧ୍ୟାନ ଦେବେ। କେଉଁ ପୂର୍ଣ୍ଣ ସଂଖ୍ୟାକୁ -1 ଦ୍ୱାରା ଗୁଣନ କଲେ ନିମ୍ନ ଗୁଣଫଲ ମିଳିବ ବୋଲଛି। ଦେଖୁନ୍, ଏନ୍ତା ଗୁଟେ ପୂର୍ଣ୍ଣ ସଂଖ୍ୟା ନେବେ ଆର୍ ଇ ପୂର୍ଣ୍ଣ ସଂଖ୍ୟାକେ -1 ଦ୍ୱାରା ଗୁଣନ କରବେ ଯେ ଗୁଣଫଲ କାଣା କାଣା ମିଲବାର କଥା ବୋଲଛେ। ଗୁଟେ କହିଛେ ଗୁଣଫଲ -34, 2 ନମ୍ବର କହିଛେ 42, ଆଉ 3 ନମ୍ବର କହିଛେ ଶୂନ ମିଲବାର କଥା। ତାହେଲେ ଇ ଯେନ୍ -1 ରେ କାଣା ଗୁଣନ କର୍ମା ଯେ ଇଟା ମାନେ ସବୁ ଗୁଣଫଲ ଆମକେ ମିଲବାର କଥା। ତ ପହଲା ଯଦି ମୁଇଁ -1 ରେ ଇଟା ବାହାର କର୍ମି, -34, ପହଲା ମତେ 34 ଗୁଣନ କରବାର ପଡ଼ବା ପ୍ଲସ୍ ବାଲା, ତାପରେ ଯାଇକିରି ପ୍ଲସ୍ ଇଣ୍ଟୁ ମାଇନସ୍ ହେଇକରି ମାଇନସ୍ ହେବା। ଆରୁ ଏକ ସାଙ୍ଗେ ଯେନ୍ ସଂଖ୍ୟା ବି ଗୁଣନ କରବେ, ସେଇ ସଂଖ୍ୟା ଏକା ମିଲସି। ଇଟା ମାଇନସ୍ ଅଛେ, ସେଥିର୍ଲାଗି ମାଇନସ୍। ତ ଇଟା ବାହାରି ଗଲା ଆମର, ଇଟା 42 ବାହାର କର୍ମା। 42ଟା କାଣା ପ୍ଲସ୍ ରେ ବାହାରୁଛେ, ତ ଇନେ ଆମକେ କାଣା ନେବାର ପଡ଼ବା? -42 ନେବାର ପଡ଼ବା। 42 ଏକ 42, ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍। ତାପରେ ଆମକେ ଜିରୋ ବାହାର କରବାର ଅଛି। ଆପଣମାନେ ଇହାଦେ ଜାନଲେ ଯେ ଯେନ୍ ସଂଖ୍ୟା ସାଙ୍ଗେ ବି ଶୂନ ଗୁଣନ ହେଲା, ଗୁଣଫଲ ଶୂନ ଏକା ହେଇଯାଏସି। ତ ସେଥିର୍ଲାଗି ଶୂନ ଗୁଣନ କରିଦେମା ବେଲେ ଶୂନ ବାହାରି ଯିବା ଆରାମସେ। ତ ଇଟା ଥିଲା ଆମର କ୍ୱେଶ୍ଚନ ନମ୍ବର 3 ର ଖ। କ୍ୱେଶ୍ଚନ ନମ୍ବର 4 କେ ଦେଖମା। -1 ଗୁଣନ 5 ରୁ ଆରମ୍ଭ କରି ଗୁଣନର ବିଭିନ୍ନ କ୍ରମ ଦେଖାଇ -1 ଇଣ୍ଟୁ -1, 1 ବୋଲିକରି ଆମକେ ଦର୍ଶାବାର ଅଛି। ତ -1 ଗୁଣନ 5 ରୁ ଆରମ୍ଭ କର୍ମା, ଆର୍ କ୍ରମରେ -1 ଇଣ୍ଟୁ -1 +1 ହେବା ବୋଲିକରି ଆମକେ ଦର୍ଶାବାର ଅଛି। ଦେଖ, ଇଟା ଅଛେ -1 ଇଣ୍ଟୁ 5। -1 ଇଣ୍ଟୁ 5 କାଣା ହେସି? -5 ହେବା। ଆମକେ +1 କେ ପହଞ୍ଚିବାର ଅଛି। ତ ଇଟା -1, 5 ପରେ କାଣା ତଲକେ ଯିମା ଆମେ, 4 କେ ଯିମା, ଇଟା -4। ଦେଖୁନ୍, ସଂଖ୍ୟା ରେଖା ଆପଣମାନେ ଦେଖିଥିବେ ବେଲେ -5 ଟିକେ ଦୁରିଆ, -4 ପାଖକେ, -3 ଆଉ ଟିକେ ପାଖକେ, ବେଲେ ଆମକେ ପ୍ଲସ୍ ଆଡ଼କେ ଯିବାର ଅଛି କି ନି, ଡାହାଣ ଆଡ଼କେ। ତ ଇଟା -1 ଇଣ୍ଟୁ 3 କେ ଯିମା ବେଲେ -3 ପାଏମା, -1 ଇଣ୍ଟୁ 2 କର୍ମା ବେଲେ -2 ପାଏମା, -1 ଇଣ୍ଟୁ 1 କର୍ମା ବେଲେ ଇନେ ପାଏମା -1, -1 ଇଣ୍ଟୁ 0 କର୍ମା ବେଲେ ଆମେ ଇହାଦେ ସଂଖ୍ୟା ରେଖାରେ 0 କେ ପଲେଇ ଆସ୍ମା। ତାପରେ ଡାହାଣ ଆଡ଼କେ ଯିମା ବେଲେ ପ୍ଲସ୍ ବାଲା ନିକେ ପଲେଇ ଆଏମା। ତାପରେ ଇନେ -1 ଇଣ୍ଟୁ -1 ଯେତେବେଲେ କରିଦେମା, ଆମେ ପଲେଇ ଆସ୍ମା 1 କେ। ବେସ୍, ଇଟା ହଉଛେ ସେ ତାର କ୍ରମ। -1 ଇଣ୍ଟୁ 5 ରୁ ଆରମ୍ଭ କରନା, ଆର୍ -1 ଇଣ୍ଟୁ -1 କରନା ବେଲେ +1 ବାହାରଲା। ଇଟା ହଉଛେ ତାର ସଠିକ୍ କ୍ରମ, 5 ପରେ 4, 3, 2, 1, -5, -4, -3, -2, -1, ତାପରେ 0, ତାପରେ +1 ଆଏସି, ସଂଖ୍ୟା ରେଖାରେ ହେନ୍ତା ଆଏସି। ଯଦି ଆପଣମାନକେ ଆମର ସଲ୍ୟୁସନ୍ କରବାର ତରିକା ଭଲ୍ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲୁନ୍।